ସମସ୍ତକେ ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଆଜି ହଉଛେ ରଥଯାତ୍ରା, ଆଉ ସମସ୍ତଙ୍କୁ ରଥଯାତ୍ରାର ବହୁତ ବହୁତ ଶୁଭେଚ୍ଛା ଆଉ ହ୍ୟାପି ରଥଯାତ୍ରା। ତ ଆମର୍ ଗାନୁ ବି ହେସି, ଆଉ କାଣା କାଣା କରୁଛୁଁ, ଆଜିର ଭିଡିଓରେ ଜୁଡ଼ି ରହିଥାଉନ୍ ଆପଣମାନେ, ଯାହା ବି କରମି ସବୁ ଦେଖବେ। ତ ଚାଲୁନ୍ ଫେର୍ କର୍ମା କାଣା କାଣା ଆଉ ଦେଖମା। ତ ଦେଖୁନ୍, ଆଉ ଇଟା କିନି ମୁଇଁ ଆଇଥିଲି ବାରିଆଡ଼େ ଟିକେ, ଆଉ ବାରିଆଡ଼େ ତାର୍ ବାପା ଆମର୍ ମୂଲା ଶାଗ୍ ଯେନ୍ ଜଗେଇଥିଲୁ, ହେଟା ଘିଚୁଥିଲେ ସେ ବିକବାର୍ ଲାଗି। ତ ବିକବାର୍ ଲାଗି ବେଲେ ଆମେ ଯେନ୍ ଆମର୍ ଇନ ନେସନ୍ ଆମର୍‌ଟା, ସେମାନେ ନେଇଯାଇଥିଲେ, ତ ତାକୁ ଦେଇ ଲାଗୁଥିଲେ। ଆଉ ତାକର୍ ସାଙ୍ଗେ ଟିକେ ଘିଚି ବି ଲାଗୁଥିଲେ। ଆଉ ଏଟାରେ ଝୁଲେର୍ ଗଛ୍ ଆଉ ଜହ୍ନି ଯେନ୍ ଜଗେଇଛୁଁ, ଇ ଜହ୍ନିକେ ମୂଷା ଆସିକରି କାଟି ନଉଛେ ଯେ ଏଟା କେନ୍ତା ମରି ଯାଉଛେ। ଆଉ ଏଟା ଘାସ୍ ସବୁ ହେଇଛେ, ଆଉ ଇନୁ ରେହାଡ଼ି ଜଗାମା ବୋଲିକରି ବୋଲଛନ୍। ତ ଦେଖୁନ୍, ଜହ୍ନି ଫୁଲ୍ ବି ହେଲାନ, ଆଉ ବେଲେ ବେଲେ ଫୁଟ୍ସି ଇହାଦେ ସକାଲ୍ ବେଲେ ଟାଇମ୍ ଏ, ତ ଇହାଦେ ନାଇଁ ଫୁଟି। ଆଉ ଆଜିକାର ଭିଡିଓରେ ଦେଖମା ଆମେ ଆମର୍ ଗାଁନୁ କିନି ଛୁଆମାନେ ଛୋଟେ ରଥ ବନେଇଥିଲେ, ଆଉ ସେ ରଥକେ ଆନିଥିଲେ ବୁଲେଇ, ଆଉ ପୁରା ବଢ଼ିଆ ହେଇଥିଲା। ମହାପ୍ରଭୁ ଯେନ୍ତା ଯେନ୍ତା କରସନ୍ ରଥଯାତ୍ରା, ପୁରା ହେନ୍ତା କରିଥିଲେ। ତ ଦେଖୁନ୍, ଏଟା ଭାଜି ଶାଗ୍ ବି ଆମର୍ ହେଇଗଲାନ, ଲାଲ୍ ଭାଜି ଶାଗ୍, ଆଉ ଦିନା ଦୁଗଲେ ହେଇଯିବା। ଆଉ ଏଟା ସେମାନେ, ଇମାନେ ନେସନ୍ ସବୁ ଶାଗ୍ ସୁଗା। ତ ଇଟା ଲମ୍ବା ଲମ୍ବା ଡୁରି, ଇଟାକେ ପୁରା ଏନ୍ତା 450, 500 ଟଙ୍କା ଲେଖା ଦେସନ୍। ଆଉ ଏଟା ନିନି ମାନେ ମେହେନ୍ଦି ମାଖିଲେନ, ଆଉ ମେହେନ୍ଦି ଇଟା ମାଖୁଛନ୍ ଆଉ ଯାତ୍ରା ଦେଖି ଯିବାର୍ ଲାଗି। ବାକି ଆଏଜ୍ ଟିକେ ଆମର୍ ସ୍ୱାତି ଝୁଣ୍ଟେଇ ହେଇଗଲା ଯେ ତାର୍ ଆଙ୍ଗ୍‌ଠିର, ଏନ୍ତା ମୂଲା ଆଙ୍ଗ୍‌ଠିର ନଖଟେ ପୁରା ହିଟିଗଲା। ତ ସେଥିର୍ ଲାଗି ବହୁତ ଦରଦ୍ କରିଛେ ବଏଲା, ଆଉ ଆମର୍ ଘାରିର୍ ମନ୍ ସବୁ ନାଇଁ। ଆଉ ତାର୍ ପରେ ଇମାନକର୍ ସେ ଯେନ୍ +3ର ଆଡମିସନ୍‌ର ସେଟା ବି ନାଇଁ ହେଲା ସେକେଣ୍ଡ ସିଲେକ୍ସନ୍‌କେ, ଫାର୍ଷ୍ଟ ସିଲେକ୍ସନ୍‌କେ ଆସିଛେ, ଆଡମିସନ୍ ତ କରିନେଇଛୁଁ, ବାକି ବଦଲାମୁ ବୋଲିଥିଲୁ। ଆଉ ସେଟା କେନ୍ତା କେନ୍ତା ହେବା ଯେ ସେଥିର୍ ଲାଗି ବି ବେଲେ ସବୁ ଏନ୍ତା ହଉଛେ। ଆଉ ଫେର୍ ଇଆଡ଼େ ନଖ୍ ଉଖୁଡ଼ି ଯାଇଛେ, ବହୁତ ଦରଦ୍ କରୁଛେ, ବ୍ଲଡ୍ କେତନି ବାହାରଲା। ତ ଏନ୍ତା ଘଟଣା ମାନେ ନା କହୁନ, ହେଥିର୍ ଲାଗି ରଥଯାତ୍ରା ଦେଖିବାର୍ ଲାଗି ବହୁତ ଦୁଷ ଦଉଥିଲେ, ବାକି ଆଉ ନାଇଁ ଇଟା କରିନ। ଆଉ ଫେର୍ ଦେଖୁନ୍, ସକାଲୁ ଇଟା ମୁଇଁ ସିମେଇ ଟିକେ ବନେଇ ନେସି ବେଲି, ଆଉ ଚୁଡ଼ା ଉପମା ଆଗରୁ କରିଥିଲି, ସେଟା ଭିଡିଓ ନା କରିନ। ତାରପରେ ବାଦଲ ବାଦଲ କରିଛେ, ବର୍ଷା ବର୍ଷି ନାଇଁ ହେବାର୍। ଆପଣମାନଙ୍କର ଆଡ଼େ କେନ୍ତା କରିଛେ ଯେ? ଆଉ ଇଟା ସିମେଇଟା ତାର୍ ବାପାକେ ଦେମି। ତ ସେ ଚୁଡ଼ା ଉପମାକେ ଟିକେ ମନ୍ ନା କରନ୍, ଆଉ ମୁଇଁ ବେଶୀ ବି ନାଇଁ କରିଥେଁ, ତ ଜାନିକରି ବି ନାଇଁ କରିଥେଁ। ଆଉ ମୋର୍ ହାତେ କେଡ଼େ ଚିହ୍ନା ରହିଯାଇଛେ ଦେଖୁନ୍। ତ ଏଥି ସବୁ ଫେର୍ କାମ୍ କରବାକେ ପଡୁଛେ। ଆଉ ଟିକେ ରହିଛେ ଏଇଟା, ଫେର୍ ଖାଏମୁ ଆଉ ପଛେକା। ଆଉ ଏଟା ଚନା ଯୁଡ଼େ ବି ବତୁରେଇଛେଁ, ଚନା ଆଲୁ ମାଖନ୍ ତରକାରୀ କରମି ବୋଲି। ଆଉ ରଥଯାତ୍ରା ଲାଗି ତ ଟିକେ ଯେନ୍ତା ହେଲେ ବି କାମ୍ କରବାର୍ ଜହ ହେସି। ତ ଆମର୍ ଗାଁନୁ ହେସି, ଯେନ୍ ଗାଁ ମାନକେ ହେସି, ସେ ଗାଁନୁ ଟିକେ ବେଶୀ ଇଟା ଲାଗ୍ସି। ତାପରେ ଏଇଟା ମୁଇଁ ଚାହା ଚୁଇ ପିଇ ନେସି ବଏଲି, ଆଉ ଗାଧି କରି ଆଇଥିଲି। ବେଲେ ଏଇଟା ଶ୍ରୁତି ବାଢୁଛେ ସିମେଇ ତାର୍ ବାପାକେ ଦେବାର୍ ଲାଗି, ତାର୍ ଲାଗି। ଆଉ ଚୁଡ଼ା ଉପମା ଅଛି ତ ସ୍ୱାତି ଖା ବୋଲଛେ, ଆଉ ଚାଉଲ୍ ବି ଲଗା ହେଇଛେ, ଭାତ୍ ଫୁଟଲାନ ଦେଖୁନ୍। ଆଜ୍ ଟିକେ ଜଲ୍ଦି ରନ୍ଧା ବଢ଼ା କରମି ବୋଲଛେ। ଆଉ ଏଇଟା ମୁଇଁ ଖାଉଛେ ମୁଢ଼ି ଗୁଡ଼ାତୁ, ଆଉ ମୁଢ଼ି ଗୁଡ଼ାତୁ ତ ନାଇଁ ଖାଇଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆପଣମାନଙ୍କର ଭିତରୁ କିଏ କିଏ ମୁଢ଼ି ଖାଏସନ୍ କହେବେ ମତେ, କମେଣ୍ଟରେ ବତାବେ, ଲେଖବେ। ତ ଚ୍ୟାନେଲ୍ରେ ମୋର୍ ଯେନ୍ମାନେ ତ ଏଇଟା ମୁଇଁ ପିସଉଥିଲି ଚାଉଲ୍ ଆଉ ପିସେଇଥିଲି ଯେ, ଆଉ ତାରପରେ ଦେଖୁନ୍, ଏଇଟା ବଇଛେ ସ୍ୱାତି, ଗୋଡ଼ଟା ସିଧା ହେଇଯାଇଛେ ବେକି, ନଖଟା ଝୁଣ୍ଟେଇବାର୍ ଲାଗି ପଟାକଟ ଖସରିଥିଲା, ବାଜିଗଲା ବଢ଼େ ଜୋରସେ। ତ ଏନ୍ତା ହେଇଛେ ଘଟଣା। ଆରୁ ରାନ୍ଧିଛେ ମୁଇଁ କାଣା କାଣା ଟିକେ ଦେଖିନେମା। ଆଉ ମେସିନ୍‌ର ଆବାଜ ଘର୍ ଘର୍ ଶୁଭୁଛେ, ଟିକେ କ୍ଲିୟର୍ ଆବାଜ ନା ଶୁଭବାର୍। ତ ତରକାରୀ ଆଉ ଦାଏଲ୍ କରିନେଇଛେ, ଆଉ କିଛି ନା କଲି, ଆଉ ଭାତ୍ ଏଇଟା ଅଛେ। ତାରପରେ ଏଇଟା ମୁନଗା ଶାଗ୍ ଆମର୍ ବାଟରଟା ଦୁଇ ଡାଲ୍ ଆନିଥିଲି, ଆଉ ଦୁଇ ଜଣ କଲେ ବରି ଆରୁ ଏଲ୍ ଦେଇକରି ଆନିଛେ, ମାନେ ଖାଇବେ। ଆଉ ଭିଡିଓରେ ଜୁଡ଼ି ରହିଥଉନ୍ ଆଉ କଣ୍ଟିନ୍ୟୁ ଦେଖୁଥଉନ୍ ସରବାର୍ ତକ୍। ଆଉ ଏଇଟା ଦେଖୁନ୍, ଆମର୍ ଗାଁର ଛୁଆମାନେ ଗାଁ ଭିତରର୍ କିନି ଏଇଟା ବଢ଼ିଆ ରଥଟେ ବନେଇଥିଲେ ଛୋଟ୍ଟେ, ଆଉ ବନେଇକରି ମହାପ୍ରଭୁ କରିକରି ଆନିଛନ୍, ନୂଆ ଜିନିଷଟେ, କେଭେ ଏନ୍ତା ନାଇଁ ହେଇତେନ। ଆଉ ଏ ଦେଖୁନ୍ ତ ବହୁତ ବଢ଼ିଆ ଲାଗଲା, ଆଉ କେତେ ବଢ଼ିଆ ସୁନ୍ଦର କରି ବନେଇଛନ୍ ଦେଖୁନ୍। ଆଉ କମେଣ୍ଟରେ ବି କହେବେ ଆପଣମାନେ। ଇ ବାବୁ ଯେନ୍ ଖେଳିଛନ୍, ଇ ବାବୁ ମେନ୍ କରି ବନେଇଛନ୍। ଆଉ ଏଇଟା ଗାଁ ଭିତରର ଛୁଆମାନେ, ଆମର୍ ଇନର୍ ଛୁଆମାନେ ନା ସୋରପେତେ। ଏଇଟା ଯେତେବେଲେ ବଜାତିଲା ଆନଲେ ଆମେ କାଣାରେ ବୋଲଛୁଁ, ରଥ କେନ୍ତା ଏତ୍କି ବେଲୁ ପଲେଇ ଆଇଲେ ଗା ବୋଲଛୁଁ। ତାପରେ ଦେଖିଲେ ବେଲେ ଏଇଟା ତାର୍ ବାପା ଯାଇକି ଟିକେ ଭିଡିଓ କରି ଆନିଥିଲେ। ଆଉ ଦେଖୁନ୍ କେତେ ବଢ଼ିଆ, କେତେ ପୁରା ସମସ୍ତେ ଏଇଟା କେତେ ଦେଖୁଛନ୍, କାବା ହେଇଯାଉଛନ୍। କେନ୍ତା ଆନିଛନ୍ ବୋଲିକରି। ତାପରେ କେଭେ ଏନ୍ତା ନା ଆନିଥେନ, ଆଉ କେତେ ବଢ଼ିଆ ବନେଇଛନ୍ ଦେଖୁନ୍, ଆଉ ଭଲ୍ ମହାପୁରୁ ଭକ୍ତି କେତେ ଅଛେ ଛୁଆମାନକର୍। ତ ଭକ୍ତି ଅଛେ ବୋଲିକରି ଏତେ ବହୁତ ବଡ଼୍ ଜିନିଷ୍ ଭାବବେ ବେଲେ ଆପଣମାନେ, ରଥ ବନାବାଟା ଗୁଟେ କମ୍ ଏଟା କେଁ? ତ ଦେଖୁନ୍, ଏଟା ଆମର୍ ଇନର୍ ଲୁକେ ମାନେ ସମସ୍ତେ ଏଟା ଜୁହାର କରୁଛନ୍। ଆମର୍ ଘର୍ ଯେନ୍ ଅଛେ, ଆମର୍ ଘର୍ ତକ୍ ଟିକେ ନାଇଁ ଆସି ପାରଲେ, ବାକି ଆମର୍ ଇନର୍ ଟିକରା, ଆମର୍ ସାହୁ ଟିକରାର ଭାଉଁରେ ବୁଲେଇଛନ୍। ତ କେତେ ବଢ଼ିଆ ଦିଶୁଛେ ରଥଟା, ଆଉ କେତେ ବଢ଼ିଆ ଦେଖୁନ୍। ଆଉ ଏଇଟା ଇ ବାବୁ ଆଶୁତୋଷ, ସେମାନେ ବାହ୍ମଣ ଘରର ନାରୀମାନେ ଏଇଟା କରିଛନ୍, ଆଉ ସବୁ ଛୁଆ ଏଇଟା ଆଇଛନ୍ ଆଉ ଘିଚୁଛନ୍ ରଥଟା। ତ ରଥ ବଢ଼ିଆ ହେଇଛେ ଆଉ ବହୁତ ଭଲ୍ ଲାଗଲା। ଆଉ ଛୁଆମାନେ ଏଇଟା ସବୁ କିଏ ପ୍ରସାଦ ମାନେ ଚଢ଼ଉଛନ୍, ପୂଜା ଦୀପ୍ ଧୂପା ଜାଲିକରି କରୁଥିଲେ। ବାକି ମତେ ତ ବହୁତ ପସ୍ତୋ ଲାଗଲା, ମୁଇଁ ଦେଖିଥିଲେ କରିଥିତି ବୋଲିକରି। ଆମର୍ ଘରଟା ଟିକେ ଇଆଡ଼େ ଅଛେ ବେଲେ ଇଆଡ଼େ ନା ଆନି। ତ ଦେଖୁନ୍, ତାର୍ପରେ ଫେର୍ ଇଟା ଚାହା ବନଉଛନ୍, ସୋବିତ୍ ପିଇମି ବଏଲା ଯେ ଆସ୍ଲେ। ଆଉ ଆଏଜ୍ ବେଲାକେ ଆମେ ଶୁଇନି। ଆଉ ତାର୍ପରେ ଇଟା ଆଲୁ ଉଲା ଇଟା ସବୁ ରେଡ଼ି ରୁଡ଼ା କରିଛନ୍ ନେବାର୍ ଲାଗି। ତ ଦେଖୁନ୍, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ଟିକେ ଟିକେ ସବସ୍କ୍ରାଇବ୍ କରବ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ସି ତ ଲାଇକ୍ କରବ, କମେଣ୍ଟ କରବ, ଆଉ ସେୟାର ବି କରବ। ଆଉ ଏଇଟା ହଉଛେ ଚଟନି। ତାର୍ପରେ ସେଟା ନେଇକରି ଦୁକାନ୍କି ଗଲେ, ଆଉ ଆମେ ଏଇଟା ନିନି ସାଙ୍ଗେ ଗଲୁ, କାଟିନିମା ଯାଉଁ ରଙ୍ଗୋଲି ଗୁଟେ ବୋଇଲୁ, ମହାପୁରୁ ଆସ୍ବେ। ଆଉ ଏଇଟା ହଉଛେ ଆମର୍ ରାସ୍ତା, ଆମର୍ ଗାଁ ଭିତର୍କେ ଯାଇଛେ ଏଇ ରାସ୍ତାଟା। ତ ଆମେ ଇନୁ ଅଛୁଁ, ଆମର୍ ଯେନ୍ ଘର୍ ଦୁଆର୍ ଅଛୁଁ, ଆମର୍ଟାକେ ସାହୁ ଟିକରା ବୋଲା ଯାଏସି। ଆପଣମାନଙ୍କର୍ ଭିତରୁ ଯେନ୍ ମାନେ ନାଇଁ ଜାନିଥିବେ, ଶୁନି ନଉନ୍, ମୁଇଁ କହି ନଉଛେ ଭିଡ଼ିଓରେ। ତ ଏଇଟା ସ୍ୱାତି ତ ଯାଇ ନାଇଁ ପାରବାର୍, ଚାଲି ନାଇଁ ପାରବାର୍, ବାକି ଆମେ ଦୁଇ ମା ଝି ଯାଇଥିଲୁ। ଆଉ ଇନୁ ଆମର୍ ଇ ପଡ଼ା ଯାକିର୍, ଆମର୍ ଟିକରା ଯାକିର୍ ସମସ୍ତେ ଇନୁ ପୂଜା କରସୁଁ। ତ ଏଇଟା ହେଲା ଲବ୍ଧି। ଆଉ ଏଇଟା କାଣା କହୁଛେ, କାଣା କାଟୁଛେ ରେ, କେନ୍ତା କାଣା କାଣା ବୋଲୁଛେ। ତ ଇନୁ ଖରା ଏତ୍କି ହଉଛେ ଆଜକା ଯେ ପୁରା ତଲେ ଠିଆ ହେଇ ନାଇଁ ହେବାର୍। ଆଉ ଝାଲ୍ ବି ବହୁତ୍ ଦଉଛେ, ତ ଚପଲ୍ ନାଇଁ ମାରଲେ ରହି ନାଇଁ ହେବାର୍। ଚପଲ୍ ମାରିକରି କାଟ୍ମି କେଁ ବେଲେ କାଟ୍ ବେଲି ଆଉ କହେଲି। ତ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଆଉ ଦେଖୁନ୍, ଆମର୍ ଇ ରଙ୍ଗୋଲି ବଢ଼ିଆ କାଟ୍ସି। ତ ଜହ ଡିଜାଇନ୍ ଫିଜାଇନ୍ ନା କର୍, ଆଉ ଜଲ୍ଦି ଜଲ୍ଦି କାଟିନେ ବୋଇଲି ଆଉ କହେଲି ମୁଇଁ ବେଲେ ହଁ ବେଲା, ଆଉ ଜଲ୍ଦି ଗଲା ଏଇଟା କାଟି କୁଟା କରି ଆଉଛେ। ଆଉ ତାପରେ ଏଇଟା ମୁଇଁ ପୂଜା ସାମାନ ଧରିକରି, ଆଉ ଏଇଟା ପଦମ୍ ଫୁଲ୍ ବି ମୁଇଁ ଘିନିଥିଲି, କାଜୀ ଆନିଥିଲି ଯେ, ଆଉ ଏଇଟା ପ୍ରତିକ୍ରମା ବି ଇଆଡ଼ୁ ବାହାରୁଛେ। ତ ଦେଖୁନ୍, ଆଉ ମୁଇଁ ଏଇଟା ଯାଉଛେ ବେଲେ ଏଇଟା ଶ୍ରୁତି ପଛଆଡ଼ୁ ଆଗାଡ଼ୁ ଏନ୍ତା କରି ଭିଡ଼ିଓ କରିଥିଲା। ତ ଇନୁ ମଝିନୁ ସମସ୍ତେ କରସୁଁ ମିଶିକରି। ଆଉ ଆଜ୍ ଟିକେ ରଥଟା ଟିକେ ଲେଟ୍ ହେଲା ବି, ପୁରୀନୁ ବି ଲେଟ୍ ନୁ ଘିଚିଛନ୍। ତ ଆନବେ ଏଥର, ଆଉ ଏଇଟା କଳସ ବସଉଛନ୍। ଆଉ ଦେଖମା, ଯୋଡ଼ି ରହିଥନ୍ ଆଉ କାଣା କାଣା କରୁଛୁଁ ଯେ। ତ ଇନୁ ସମସ୍ତେ ନୁହେଁ ଆସନ୍, ଜଣେ ଜଣେ କରି ଆସବେ। ଆମର୍ ରଙ୍ଗୋଲି କେନ୍ତା କାଟିଛେ ନିନି ବି କହେବେ କମେଣ୍ଟରେ। ଆଉ ଏଇଟା ପ୍ରତିକ୍ରମାକେ ଦୀପ୍ ଧୂପା ଜାଲ ବୋଲିକରି ମୁଇଁ କହେଲି। ତ ଦେଖୁନ୍, 20 ଟଙ୍କାର ଚାରିଟା ପଦମ୍ ଫୁଲ୍ ମୁଇଁ ଘିନିଥିଲି, ଆନିଥିଲି ଯେ। ଆଉ ଇଆଡ଼େ ଆମର୍ ଟିକରା ଇଆଡ଼ୁ ଢୁକବ ଆଉ ସିଆଡ଼ୁ ବାହାରବ, ଏନ୍ତା ରାସ୍ତା ଅଛେ। ତ ଏଇଟା ଆମେ ପୂଜାପୂଜି କରବାର୍ ଲାଗି ସଭେ ଜମା ହେଇଯାଇଛୁଁ। ଆଉ ରଥ ଆନଲେ ନ ବି ଟିକେ ଦିଶଲେ ନ ସିଆଡ଼େ ଦେଖୁନ୍। ତ ଏଇଟା ରୋଜି ଆଉ ତାକର୍ ମା ଯାଇଥି, ସେମାନେ ଫିର୍ ଆଇଲେ ଆଉ ରଥ ଆନଲେ ନ ଆଦେ। ଆଉ ଆମର୍ ଗାଁନୁ ଏନ୍ତା ହିଁ ହେସି ରଥଯାତ୍ରା, ଗାଁନୁ ଆନସନ୍ ଆଉ ଏନୁ ଛକେ ଆମର୍ ମାଉସୀ ମନ୍ଦିର୍ ଅଛେ, ସେନୁ ରଖସନ୍ 9 ଦିନ୍ ତକ୍। ତ ହେ 9 ଦିନ୍ ବି ବେଲବୁଡ଼ାକେ ସନ୍ଧ୍ୟା ଆଳତି ଦେସନ୍ ଆଉ ଦିନ ଯାକେ ପୂଜା ପୂଜି ଯେନ୍ତା ଯାଣା କରବାର୍ କଥା ଭୋଗ ଲଗାସନ୍ ଆଉ ବଢ଼ିଆ ଲାଗ୍ସି। ତ ଯାତ୍ରା ଫିର୍ ଦେଖି ଯିମା ଆଉ କାଣା କାଣା କର୍ମା ଯେ ସବୁ ଭିଡ଼ିଓରେ ଦେଖୁଥାଉନ୍, କଣ୍ଟିନ୍ୟୁ ଥାଉନ୍, ଦେଖୁଥାଉନ୍, ଦେଖିବି କାଣା କାଣା ହେଇଛେ ଯେ। ଆଉ ପାଏନ୍ ବର୍ଷିଲା ଯେ ଟିକେ ମଜା ନାଇଁ ଲାଗ୍ଲା। ତ ଏଟା ସୀମାର୍ ମା ଆର୍ ସୁମିତର୍ ବାପା ଏଟା ଇନୁ ଠିଆ ହେଇଛନ୍। ସୀମାର୍ ମାକେ ଟିକେ ଭଲ୍ ବୁଲା ନାଇଁ ଲାଗ୍ବା। ତ ଦେଖୁନ୍, ଆସିଗଲେ ଆମର୍ ଗାଁର୍ ମହାପୁରୁ, ଜଗନ୍ନାଥ ମହାପୁରୁ, ଆଉ ଗାଁନୁ ରଥ ଟାଣି ଟାଣି ଏନ୍ତା ଆନୁଛନ୍। କର ଭଲସେ ଦେଖ ବୋଇଲୁ, ଡର ଲାଗୁଛି ଆଉ। ଯାଉ। ତାରପରେ ଏଇଟା ଦେଖୁନ୍, ଏନୁ ଆମେ ପୂଜା ପୂଜି କରି ସାରଲୁ। ଆଉ ଏଇଟା ଆମର୍ ସ୍ୱାତି ଯାଇ ନା ପାରଲା ଚାଲି କରି ବେଲେ ଆମର୍ ବାଟେ ଠିଆଡ଼ିଛେ। ଆଉ ଶ୍ରୁତି ଯାଇଥିଲା ତ ମୋର୍ ସାଙ୍ଗେ ପୂଜା ପୂଜି କଲୁ, ଭିଡ଼ିଓ ଯେତ୍କି ପାରଲା। ସ୍ନେହାକେ ଦେଖ କେନ୍ତା ଦୌଡ଼ୁଛେ ଯେ। ଆଉ ଏଇଟା ରଥ ଫେର୍ ଆମର୍ ଛକ୍ ଆଡ଼କେ ମାଉସୀ ମନ୍ଦିର୍ ନିକେ ନଉଛନ୍। ତ ଆମର୍ ଗାଁନୁ ଏନ୍ତା ହିଁ ହେସି ରଥଯାତ୍ରା। ଆଉ ଆମେ ସେ ମନ୍ଦିର୍ ପାଖେ ଥିଲେ କେନ ଯାଇକରି ଭିଡ଼ିଓଟା କରତୁଁ। ଆଉ ମନ୍ଦିର୍ ନୁ ଗାଁନୁ ଅଛେ ସବୁ ବେଲେ ଆମେ ଟିକେ ନାଇଁ ଯାଇକରି କରିପାରୁ। ଆମର୍ ଇନକେ ଆନଲେ ଯେତ୍କି ପାରସୁଁ କରସୁଁ। ଆଉ ସ୍ୱାତି ଠିଆଡ଼ିଛେ। ଆଉ ଏଇଟା ଗଲେ ମହାପ୍ରଭୁ। ତ କେନ୍ତା ଲାଗଲା ଆମର୍ ଗାଁ ରଥଯାତ୍ରା ଯେ କହେବେ। ଆର୍ ଦେଖି ବି ଆଏବେ ଆପଣମାନେ। ଆର୍ ପାଖର୍ ଆଖର୍ ତ ସମସ୍ତେ, ଆର୍ ଆମେ ଯାଇଥିଲୁ ଦେଖି। ତ ଦେଖୁନ୍ ଯାତ୍ରାନୁ କାଣା ହଉଛେ ଯେ। ଆଉ ଭିଡ଼୍ ବହୁତ୍ଟେ ଅଛନ୍, ରାଏତ୍ ହେଇଯାଇଥିଲା, ମେଘ୍ ହେଲା, ବର୍ଷା ହେଲା, ଏଇଟା ନା କହନା। ଲାଇଟ୍ ଲଗେଇଛନ୍, କିଛି ନା ଭଲ୍ ନା ଦିଶବା। ଆଉ ଏନୁ କିନି କୃଷ୍ଣ ଗୁରୁ ହଉଥିଲା, ତାରପରେ ପାଏନ୍ ମେଘ୍ ଆସି ବସିଥିଲା ବେଲେ ସଭେ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ପଲେଇ ବସିଥିଲେ ନ। ଆଉ ଏନ୍ତା ହେସି ଆମର୍ ଗାଁନୁ, ଲୋକ୍ ବେଶୀ ଆସନ୍ ଆଉ କିଛି ଜିନିଷ୍ ନା ଆସେ, ତ ଟିକେ ଅସୁବିଧା ହେସି। ବାକି କାଠଡେରା ବି ଯଦି ଯାଇପାରମି ବେଲେ ଦିନେ ଯିମି, ଦେଖାମି ଆପଣମାନଙ୍କୁ ଆଉ ଆମର୍ ଗାଁ ପାଖ। ତ ମୁଇଁ ଯେତ୍କି ପାରଲି ଭିଡ଼ିଓ ମାନେ ଟିକେ ଟିକେ କରିନେଇଥିଲି, ଆଉ ବେଶୀ ତ ନା କରୁ, ଆଉ ବେଶୀ ଲମ୍ବା ବି ନାଇଁ କରୁ, ଆଉ ଲମ୍ବା କଲେ ତ କେହି ଦେଖବାର୍ ନି ଆଉ। ବେଲେ ହେଥିର୍ ଲାଗି ନାଇଁ କରବାର୍ ଜହ ଲମ୍ବା ଭିଡ଼ିଓ। ଆଉ ଏଇଟା ମହାପ୍ରଭୁ ପୁରା କ୍ଲିୟର୍ ଜଣା ନାଇଁ ପଡ଼ବାର୍, ମହାପ୍ରଭୁ ଏନୁ ଗୁଟେ ଲାଇଟ୍ଟେ ଲଗେଇ ନେଇଛନ୍, ତ ସେ ଲାଇଟ୍ ଲାଗି ବୋଲିକରି ଟିକେ ଜଣା ନାଇଁ ପଡ଼ବାର୍, ମହାପ୍ରଭୁ ଟିକେ ଭଲ୍ ଜଣା ନାଇଁ ପଡ଼ବାର୍ ବେଲେ ଟିକେ ଖାଲି ରଥ ଟିକେ ଏଇଟା ହଉଛେ। ତ ଦେଖୁନ୍ ଆଉ ସ୍ୱାତି, ଶ୍ରୁତି ଆଉ ତ ଆମେ ଇଆଡ଼େ ଟିକେ ଜହ ଲୋକ୍ ନା ଥି, ଇଆଡ଼େ ଟିକେ ଠିଆଡ଼ିଥିଲୁ। ଆଉ ତାରପରେ ଫିର୍ ଚାଟ୍ ଖାଏମା ବୋଇଲେ, ଆଉ ଚାଟ୍ ନିକେ ଏଇଟା ଯାଇଛନ୍। ତାରପରେ ଏଇଟା ଆଇସ୍କ୍ରିମ୍ କୁଲଫି ଘିନି ନେମି ବୋଇଲି। ଆଉ ଏଇଟା ଦେଖୁନ୍, ଆଇସ୍କ୍ରିମ୍ର ଭିତରକେ ବି ଶ୍ରୁତି ଭିଡ଼ିଓ କରିନେଇଥିଲା। ଏଇଟା କେତେ ଭିଡ଼ ଥିଲେ ଯେ ନା କହୁନ, ମିଲୁଥାଇ ନାଇଁ। ତ ଫିର୍ ଲାଷ୍ଟକେ ମିଲଲା ଏଇଟା। ଆଉ ଏମାନେ ଖାଇଲେ, ମୁଇଁ କିଛି ବି ନା ଖାଇ, ଗଲି ଆଉ ଆଇଲି ତାକର୍ ସାଙ୍ଗେ ଖାଲି। ଆଉ ରଥ ଦାଁଡ଼ ଟିକେ ମାଡ଼ି କରି ଆଇଲେ ଭଲ୍ ବଲସନ୍, ହେଥିର୍ ଲାଗି ଯିବାକେ ପଡ଼ଲା। ତ ଦେଖୁନ୍, ଫେର୍ ଏଇଟା ଗୁଟେ ଖାଉଛନ୍ ଏମାନେ। ଆଉ ଆମର୍ ଫଟୋ କିଛି ଦେଇନେଇଛେଁ, ଦେଖବେ। ଆଉ ଭିଡ଼ିଓଟା ଇନୁ ରଖମା। ତ ଦେଖୁନ୍, ଏଇଟା ହେଇଛୁଁ ଆମେ। ତ ଇନୁ ରଖମା, ଦେଖା ହେମା ଫେର୍ ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ବାଏ।